ତ ଇଟା ଉର୍ଜିମୁଡ଼ାର ଭୋଲେ ବାବା ପାହାଡ଼ ଉପରେ ଶିବଲିଙ୍ଗ। ଦେଖୁଥିବେ ଶ୍ରଦ୍ଧାଳୁ ମାନେ କେତେ ଅଛନ୍। ତ ଦୋସ୍ତ, ଉପର ଆଡ଼େ ଯିମା। ଉପର ଆଡ଼େ ଟିକେ ଭଲ୍ ଲାଗୁଛେ। भालू, भालू किधर है, भालू? ହଁ ମାମାଜୀ। ନନ୍ଦୀ ମହାରାଜ। ତ ଭାଇମାନେ, ଆପଣ ଦେଖିପାରୁଥିବେ, ଆମେ ଆଇଛୁଁ ଗୁର୍ଜିମୁଣ୍ଡା। ତ ଗୁର୍ଜିମୁଣ୍ଡାର ସିନ୍ ଦେଖ ଗାଇସ୍, ଡଙ୍ଗର ଉପରେ ଆଇଛୁଁ। ତ ଆମେ ବେଶୀ ଦୂରକେ ତ ଯାଇ ନି ପାରି, ତ ଆମେ ଇନେ ରହିଗଲୁ ସେଣ୍ଟରରେ। ତ ମୁଇଁ ତମକୁ ସେଣ୍ଟରର ଭ୍ୟୁ ଦେଖଉଛେ, ଦେଖ ଗାଇସ୍, ପାହାଡ଼ କାନା ଲାଗୁଛେ ଏନରେ, ନଜାରା ପୁରା ହରିୟାଲି ଦେଖ। ଆମେ ଆଇଛୁଁ, ଚାର୍ ଜଣ ଆଇଛୁଁ। ମୋର୍ ଦୋସ୍ତ ମାନେ ଦେଖ, ଥାକି ଗଲେ ଆଉ ବସିଛନ୍। ଆଉ କହିଲେ ଆଗକେ ଯାଇ ନି ପାରନା, ତ ଇନେ ବସଲୁ, ଆଉ ଆଗକେ ନାଇଁ ଯାଉନା ଆଉ। ତ ମୁଇଁ ଚାହିଁଲି କି ଏନ୍ତା ତ ବସିଛୁଁ, ଭିଡ଼ିଓଟେ ବନେଇ ଦେସି, ଆପଣମାନଙ୍କ ବି ଏଣ୍ଟରଟେନମେଣ୍ଟ ହେଇଯିବା, ଏଣ୍ଟରଟେନମେଣ୍ଟ। ତ ଦେଖ ଗାଇସ୍, ଆମ ବାବୁକେ ଦେଖ, ମୋବାଇଲ ଖେଲୁଛି, ଦେଖ, ଇନକା ଆଇକିନା ଦେଖ, କାଣା ସ୍ମାଇଲ୍ କରୁଛେ ୟାର, ଦେଖ। ତ ଆପଣ ଦେଖୁନ୍। ମାଲ ଦେଖାମା। ଦେଖ ଗାଇସ୍, ମାମା ଦେଖ, ନନାର ସାଙ୍ଗେ ଲାଗିଛନ୍। ଦାସ ମାନଙ୍କର ମୁଡ୍ ଅଫ୍ ଅଛେ। ଏ ମୁଡ୍ ଅଫ୍ ନାଇଁ। ଫଟୋ ତାଙ୍କର ଫେସ୍ ନିକେ। ଦାସ ମାନେ କାଣା ସ୍ମାଇଲ୍ କରୁଛନ୍ ୟାର, ଦେଖ। ହାୟ, ଲାଜେ ଲାଜେ ହେଇଗଲେ। ତ ଆମେ ଉପରକେ ଯିବାର୍ ଲାଗି ଭାବୁଛୁଁ, ହେଲେ ଯିମା କାଏଁ କହି ନି ପାରେ। ଉପରେ ଦେଖ, ପୁରା ହେନକେ ଯିବାକେ ପଡ଼ବା। ଦେଖ, ସେମାନେ ଯାଇଛନ୍। ତ ହେନୁ ବି ଉପରକେ ଯିବା ସେ ପାଖକେ। ତ ସେ ପାଖକେ ଯିବାର ଇରାଦା ନାଇଁ ବନାବାର, ହେନକେ ଯାଇପାରୁଁ। ସେଟା ବି କନଫର୍ମ ନାଇଁ କହିପାରୁ, ହେଲା, ଯିମା କାଣା ଯେ। ବାକି ଇନୁ ଖୁସ୍ ହଉଛୁ, ହେଲା। କାଁ ବୋଲୁଛୁ ତୁଇ? ମୋର୍ ବୁଢ଼ୀ ଖାନା ବନଉଛନ୍। ଏଇ ବୁଢ଼ୀ ମନେ କେନ କାହିଁ ବୁଢ଼ୀ? ଶାଗୁଆ ଖାନ୍ ଟିକେ ବନା। ତ ଦେଖ ଗାଇସ୍, ଉପରେ ନୁ ଅଛେ ତାଲାବ, ତାଲାବ ବିଚେ ଅଛୁ ଆମେ। ମାମା ମାନେ ଆଇଲେ ଦେଖ, ପାନ୍ ଖାଇବା ଲାଗି ଆଇଛନ୍। ଫିର୍ ଦେଖ, ତାଲାବ ଦେଖ, କେ ପଡ଼ସି ରେ ବୁଆ। ଏ ଦେଖ, ଦାସେ ମାନେ ତ ଚହଲି ଦଉଛନ୍ ଦେଖି କରି ହରିୟାଲି ଏଖା, ହେଲା। ବୁଲାବୁଲି ସରଲା, ଆମେ ଯାଉଛୁଁ ଏବେ ଘର୍, ଉତରୁଛୁଁ ଏବେ, ଦେଖୁଥ। ଉତରୁ ବାବୁ, ଆରାମ ସେ ଉତରୁ, ପଡ଼ାପଡ଼ି ହେସୁ, ଛୁଆ ଲୋକ୍, ଆରାମ ସେ, ଆରାମ ସେ। ତ ଗାଇସ୍ ଦେଖ, ଆମେ ଏବେ ଉତରୁଛୁ ଦେବ ଗୁମ୍ଫାରୁ, ଯେନ୍ଟା କି ଆମର ଇନ ଅଛେ, କେନ ହୋ ଇଟା? ଗୁର୍ଜିମୁଡ଼ାର ଅଛେ। ତ ଆମେ ଏବେ ଉତରୁଛୁ। ତ ଦେଖି ପାରୁଥିବ ଗାଇସ୍, କେବେ ବି ନିକେ ତଲେ ଚପଲ ନି ରଖ, କାଏଁ ଯେ କି ଇନ ପଥର ମାନେ ଛୋଟ ଛୋଟ ଅଛି, ଯଦି କେବେ ଆଇବ ବୋଲେ ବି। ତ ଉତରୁଛୁ, ଟିକେ ଅଟକି ଥିଲୁ, ବର୍ଷା ହଉଥିଲା, ତ ସେଥିର୍ଲାଗି ଟିକେ ଅଟକି ଥିଲୁ। ଏବେ ବର୍ଷା ଟିକେ କମଲାକେ ଉତରୁଛୁ। ଉତରବା ସିନ୍ ଦେଖ ଗାଇସ୍, ପୁରା ସାଇଡ୍ ଚଘମୁ, ଆର୍ ଯାଇଥିଲୁ ଆମେ ହେନକେ, ପୁରା ସେ ଟିପିକ୍ ଯାଇଥିଲୁ। ଏବେ ଉତରୁଛୁ ଆମେ, ହେଲା। ଦେଖ, ଆମର ଦୋସ୍ତ ମାନେ, ଆମର ଦାସେ ମାନେ, ଯେନ୍କି ଆଗେ ଅଛନ୍, ସେମାନେ କହିଲେ କି ଚପଲ ତଲେ ରଖିଦେ, ନାଇଁ ନେଉ, ତ ଚପଲ ନାଇଁ ଆନି। ହେଲା, ଇନର ସେ ଗୁଡ଼ି ମାନେ ଛୋଟ ଛୋଟ ଯେନ୍ ନି ରହୁଛି ପଥର ମାନେ, ସେଟା ମାନେ ପୁରା ଗୋଡ଼େ ଖୁପୁଛେ। ଇଟା ମାନେ ଦେଖ, ଚପଲ ମାନେ କେତେ ତିଆର ତିଆରଟା। ଚପଲ ଦେଖ ଗାଇସ୍। ମୁଇଁ କାଏଁ ଲାଗି ଚପଲ ନାଇଁ ଆନି? କାଏଁ ଲାଗି ନାଇଁ ଆନି ଚପଲ କୁହ? ଓ, ଚପଲ ଟିକେ ଖରାପ ଥିଲା, ସେଥିର୍ଲାଗି ନାଇଁ ଆନି ଆମର ଦୋସ୍ତ ମାନେ। ଭୋଲେ ବାବାର ବହୁତ ବଡ଼ ଫ୍ୟାନ୍ ହେ। ତ ସେଥିର୍ଲାଗି ଚପଲ ନାଇଁ ଆନି। ତ ଆମେ ବି ତାକର୍ ଲାଗି ନାଇଁ ଆନି, ଆମେ ଚପଲ ତଲେ ରଖିଦେଲୁ। ଯଦି ଆଉଛ ତ ଗାଇସ୍ ଭଗବାନ ପାଖେ, ତ ଚପଲ କାଣା ଆନବ, ଏନ୍ତା ଘରୁ ନାଇଁ ଆନଲେ ବି ଚଲବା। ହେଲେ କାଣା ଏଇନା ଆମେ କାଁ ବୋଲମି ଯେ ମୁଇଁ ପାସରି ଗଲି ବୋ ମା। ବଲ ବଲ ହସିଦେଲେ ବଲ ନା। ହଁ, ଦେଖ, ବୋଲ ବମ୍ ପାଟି କରି ଛାଡ଼ି ଦେଇଛନ୍, ଦେଖ। ଏ ବୋ, ଦେଖ। ତ ଏନ୍ତା କେବେ ବି ନାଇଁ କରବ, ଯେନ୍ତା ପୂଜା ପାଠ କରବ, ସେ ନାଇଁ ଛାଡ଼ବ। ନାଇଁ କରିଯିବ। ନାଇଁ କରିଯିବ ସାଙ୍ଗେ। ତ ଦେଖ। ତ ବର୍ଷା ଏବେ ବି ସେ ଆଡ଼େ ଦେଖି ପାରୁଥିବ, ସେ ଆଡ଼େ ବର୍ଷା ହଉଛେ, ସେ ଡଙ୍ଗର ଆଡ଼େ। ତମର ଇଆଡ଼େ କମଲାନ, ତ ଆମେ ଯାଉଛୁ। କାଏଁ ଯେ କି ଆମକେ କେସିଙ୍ଗା ବି ଯିବାର ଅଛି, ତ ସେଥିର୍ଲାଗି ବାହାରୁଛୁ ଆମେ। ଆଉ ଯଦି ରହିଯିମୁ ବୋଲେ ଯାଇନି ହେ। ଏନ୍ତା କାମ ମାନେ ଅଛେ, ସାମାନ ଫାମାନ ଆନବାର ଅଛେ, କାଁ କାଁ ସାମାନ ଆନବାର ଅଛେ ଦୁଇ ଚାରିଟା, ତ ସେଥିର୍ଲାଗି ଯାଉଛୁ। ଦୁଇଟା ଟାଇପ୍ ବମ୍ ଆନବାର ଅଛେ। କାଁ କରବାର ଲାଗି? ସ୍କର୍ପିଓ ବାଲା ଗୋଟେ। ତ ତାକେ ଉଡ଼ାବାର ଲାଗି ଆନବା। ଉପରେ ଚଢ଼ବ କାଏ? ବର୍ଷା ହଉଛେ, ନାଇଁ ବି ଚଢ଼ ନା, ହେଆଡ଼େ କାଇଁ ଯାଉଛ? ଇଆଡ଼େ ରାସ୍ତା ଅଛେ। ଇଟା କାଣା କହୁଛନ୍, ଯେନ୍ଟା କି ଆମର ଇଟା ଯେନ୍ ନାଇଁ କହୁଛନ୍, ଯେନ୍ ନରସିଂହନାଥରେ ଯେନ୍ ଅଛେ ଭୀମଶିଲା, ସେ ଟାଇପ୍‌ର ଇଟା। ଉଠେଇ ପାରବା ଉଠାସନ୍, ଆମେ ତ ନାଇଁ ଉଠେଇ ପାରି ଗାଇସ୍, ତ ନାଇଁ ଉଠାଇ। ଉଠାବାର କାଣା ଅଛେ? ତ ଆମେ ଏବେ ଯାଉଛୁଁ ଘର୍, ଦେଖି ପାରୁଥିବେ ଆମର ଦୋସ୍ତ ମାନେ ସେଠି ଅଟକିଛନ୍। ତ ଆମେ ଯାଉଛୁଁ ଏନକେ ଯେନ୍ ମନ୍ଦିର ଥିଲୁ, ଇନ ଟିକେ ଇନେ ନାଇଁ ବନେଇ ପାରେ। ଚାର୍ଜ ଲଗା ଲଗା ଯେନ୍ ବନଉଛୁ।